ସମ୍ବିଧାନ ଥିନ୍ ବଡ଼ ବଡ଼ ଅକ୍ଷରେ କଲା କଲା ରଙ୍ଗେ ଲେଖା ହେଇଛେ ବନେ ଗୁଡ଼ାଦୁ ଅଧିକାର। ସେଥିର୍ ଭିତରେ ସମାନତା ସାଙ୍ଗେ ସମ୍ପତ୍ତିଗତ ଅଧିକାରକେ ବି ଠାନ ଦିଆ ହେଇଛେ। ହେଲେ ମୁଇଁ କେବେ ବୁଝେ ନାଇଁ ପାରଲି, କି ମତେ କିଏ କେବେ ବୁଝେ ନାଇଁ ପାରଲେ ଯେ ଇ ଅଧିକାର ମାନେ କାହାର ଲାଗି ଲେଖା ହେଇଛେ। ଲେକିନ୍ ମୁଇଁ ଏତ୍କି ଠିକ୍ ବୁଝିଛେଁ, ଇ ଅଧିକାର ମାନେ ଗରିବ ଲୋକମାନଙ୍କର ଲାଗି ଲେଖା ନାଇଁ ହେଇ। ଆଉ ଯଦି ଲେଖା ହେଇଥିତା, ତାହେଲେ ଇ ସମାଜ ନୁ ଗରିବ ବୋଲି ଗୁଟେ ଜାତଟେ ଆଉ ନାଇଁ ଥିତେ। ଗରିବ, କାଁ ଥିନର୍ ଗରିବ? କଥାର ଗରିବ, ଲୋକର ଦୁଃଖେ ସାହା ହେବାର ଗରିବ, କି ଭଲ୍ ପାଇବାର ଗରିବ? କେନ୍ସି ଥିନର୍ ଗରିବ ନାଇଁ ସେ ମୁଇଁ। ଖାଲି ଗରିବ ଆଏ ବୋଲେ ଧନ ସମ୍ପଦର ଗରିବ, ସୁନା ରୂପାର ଗରିବ, ଏନ୍ତା ଘର ଦୁଆରର ଗରିବ, ଆଉ ଲୋକକୁ ଅସତିଆ ଗୁଖିଆ ବନୁଥିବା ହେ ଟଙ୍କା ପଇସାର ଗରିବ। ହଁ, ମୁଇଁ ଆଏ ସେ ଟଙ୍କା ପଇସାର ଗରିବ। ମୁଇଁ ଗରିବ ଏ ବୋଲି ମୋର୍ ଉପରକେ ସବକର ଛୋଟ ନଜର। ଯେ ଯାହା ପାରସି କହେସି, ଯେ ଯାହା କହେଲେ ବି ଇ ଭଇରା କାନ ଶୁନି ନେସି। ଯେ ଯାହା କହେଲେ ବି କେଭେ କାହାକେ କିଛି ନାଇଁ କହେ। ଯେ ଯାହା କହେଲେ ବି କାହାରିର୍ ଉପରକେ ଇହାଦେ ନାଇଁ ଉଠେ। ହାତୀକେ ଚାଟି କହେଲେ ବି ମାନି ନେସି। ଆମେ ଗରିବ ମାନେ ତ ତୁମର ମାନଙ୍କର ସେବା କରବା ଲାଗି ଜନମ ହେଇଛୁଁ। ମେହେଜି ମାନେ ଯେନ୍ତା ତାକର ମୁନୁଷ ମାନଙ୍କର ଲାଗି ବରତ ବାନ୍ଧସନ୍, ଆମେ ଗରିବ ମାନେ ଠିକ୍ ସେନ୍ତା ତୁମର ମାନଙ୍କର ସେବା କରମୁ ବୋଲି ବରତ ବାନ୍ଧି ନେଇଛୁ। ତଥାପି ତୁମର ଝି ଚେରି ଜୀବନ ଶାନ୍ତି ନାଇଁ ପେ। ସେଦିନ ପଞ୍ଚାୟତ ଅଫିସ କେ ଯାଇଥିଲି, ସରପଞ୍ଚ କେ ଜୁହାର କଲି, ମୋର ଜୁହାର ନାଇଁ ଚିହ୍ନଲା। କେହିଁ ଚିହ୍ନବା? ମୋର ହାତ ତ ମଇଲାଟେ। ସେଦିନ ତ ତାର ଆଁଖେ ମୋର ହାତ ମଇଲା ନି ଦିଶୁଥେଇ, ଯେନ୍ ଦିନ ଇ ହାତେ ତାକେ ଭୋଟ ଦେଇକରି ଜିତେଇଥିଲି। କେହିଁ ଦିଶବା ତାର ଆଁଖ? ଏ ତାର ଦୁହି ଆଁଖ ତ ଫୁଟି ଯାଇଛେ। ମୋର ବୁଆର ଲାଗି ଭତ୍ତାଟେ କରାବାର ଲାଗି କହିଲି, 1500 ଟଙ୍କା ମାଗଲା। ଖାଇବାର ଲାଗି ଘରେ ଚଉଲ ନାଇନ, ରେସନ କାର୍ଡ ଗୁଟେ ବନାବାର ଲାଗି କହିଲି, 5000 ଟଙ୍କା ମାଗଲା। ରହବାର ଲାଗି ଘର ବଖରେ ନାଇନ, କଲୋନୀ ଘର ଗୁଟେ ମାଗଲି, 10,000 ଟଙ୍କା ମାଗଲା। ଟଙ୍କା, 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 କେନୁ ପାଇମି ଏତେ ଟଙ୍କା? ଚାଷ କରିଥିଲି, ମରୁଡ଼ି ହେଇଗଲା, ସଭେ ଇନ୍ସୁରାନ୍ସ ପାଇଲେ, ମୁଇଁ ନାଇଁ ପାଇଲି। ଇନ୍ସୁରାନ୍ସ ଲାଗି ତହସିଲ ଅଫିସ କେ ଗଲି, ଯେନ୍ତା ଅଫିସ ଭିତରକେ ଢୁକମି ବୋଇଲି କି ପିଅନର ଦଗା ଶୁନିକରି ଦୁଇ ପାହା ପଛକେ ଘୁଚି ଆଇଲି। ଏନ୍ତା ଘୋଡ଼େ ଛାଇ କରି କଲେ କଲେ ଅଫିସ ଭିତରେ ଢୁକି ଗଲି। ତହସିଲଦାର କେ କହିଲି, ମୋର୍ ଇନ୍ସୁରାନ୍ସ ନାଇଁ ପଡ଼ି। ସେ କହେଲା, ତୋର ବାଗି ଏନ୍ତା ଶହ ଶହ ଲୋକ ଆଉଛନ୍ ଯାଉଛନ୍, କାହାର ଆକାଉଣ୍ଟ ନମ୍ବର ଭୁଲ ଅଛେ ତ କାହାର ପଟ୍ଟା ନକଲିଟେ, ହେନ୍ତା ତୋର ବି କାଣା ଗୁଟେ ହେଇଥିବା। ମୁଇଁ ସେନ କହିଲି, ଆଜ୍ଞା, ମୋର୍ ତ ହେନ୍ତା କିଛି ଭୁଲ ନାଇଁ ଥାଇ। ସେ କହେଲା, ଥରେ ଅଧେ ବୁଝି ନାଇଁ ପାରୁ କେଁ? ତାର କଥା ଶୁନିକରି ମୁଇଁ ବି ଟିକେ ରିସମି ହେଇଗଲି। ହଁ, ବୁଝି ନାଇଁ ପାରେ, ମୁରୁଖ ଆଏ ତ। କରି ଯୁଡ଼େ ପିଅନ ଦୌଡ଼ି ଆଇଲେ, ମତେ ଘିଚତେଲ ନେଇ କରି ଅଫିସ ବାହାରେ ଠେଲକେଇ ନେଲେ। ସେନୁ ଫେର୍ ମୁଇଁ ନୀଲ ଛେରା ଲେଖେ ମୁଡ଼କେ ଗାଡ଼ି କରି ପଲେଇ ଆଇଲି। ମୋର୍ ଦୁଃଖ କିଏ ବୁଝବା? ହେ ଦେଉଲର ପଥରର ମୂର୍ତ୍ତି ବୁଝବା କି ହେ ସରକାରର ପୁସଲା କୁକୁର ବୁଝବା? ଆମର ଗରିବ ମାନଙ୍କର ଦୁଃଖ କିହେ ନି ବୁଝନ୍। ଆମରଟା ଆମେ ହିଁ ବୁଝସୁଁ। 4 ଦିନ ହେଲାନ ଘରେ ଜୁଏ ନାଇଁ ଜଲବାର ତେଲ, କାହାରି ପେଟେ ଅରନ ମୁଠେ ନାଇଁ ପଡବାର ତେଲ। ଇହାଦେ ତୁମେ କହ, ନି ଖେଇ ନି ପିଇ କରି କିଏ ବଞ୍ଚି ପାରସି କେଁ? ବଞ୍ଚି ପାରସି କେଁ? ତ ଆମେ କେନ୍ତା କରି ବଞ୍ଚିମୁ? କୁଟୁମ କରିଛେଁ, କେନ ପକାମି? ତାହାକୁ କେନ୍ତା କରି ପୁଷମି? ତୁମେ କିହେ ନି କହ, ମୁଇଁ କହୁଛେଁ, ଶୁନ। ଆଏଜ୍ ମୁଇଁ ମରମି। ହଁ, ମୁଇଁ ମରମି। ଓ ମୋର୍ କୁଟୁମର ନିଶାସ ତମକେ ପଡବା, ତମକେ। ବଡ କାଲିଆ ଯୋଜନା ପାଇଲ କେଁ ହୋ? କେହିର୍ ପେତି ହୋ? ଇ କାଲିଆ ଯୋଜନା ବେଲେ କାଣା ହୋ? କାଲିଆ ଯୋଜନା ନିଏ ନି କେଁ? କାଣା ଏଟା? କାଲିଆ ବୋଇଲେ ପିଲାଟେ, ଆଉ ଯୋଜନା ଟୁକେଲଟେ, ଦୁଇଟା କେନ୍ତା କରି ଦେଲେ ମିଶି କାଲିଆ ଯୋଜନା ହେଲା। ବଡ, ଆଉ ଗୁଟେ କଥା ବୁଝି ନି ପାରିଲି ହୋ। କାଣା ବୁଝି ନି ପାରିଲ? ଇ ସ୍ୱଚ୍ଛ ଭାରତ ମିଶନ ବେଲେ କାଣା ହୋ ଏଟା? ହେଟା ନି ଜାନି କେଁ ହୋ? କାଣା ଏଟା? ଆମର ଗାଁ ଗହଲି ଥି, ହଁ, ଯେନ୍ ବେର୍ତରେ ଯେନ୍ ଘର ବୁନୁଛନ୍ କେଁ? ହଁ। ହେଟା ତ ସ୍ୱଚ୍ଛ ଭାରତ ମିଶନ ହେ। ହଁ। ହେଥିର୍ କାମ କାଁ କର୍ମା? ହଁ। ଆମର ଲାଗି ପ୍ରଧାନମନ୍ତ୍ରୀ ଯଦି ଯେନ୍ ନତରେ କି ଜୋରତରେ ଗୁଟେ ପୁରା ଘିନ୍ତା ନି ବୋଇଲେ, ହଁ, ଘିନ୍ତା ବୋଇଲେ ଆମେ ସେନ ଝାଡ଼ା ବସବାର ସୁବିଧା, କମିଶନ କରତା କି ନି? ହଁ। ବଡ, ଇନ୍ସୁରାନ୍ସ ପଇସା ପାଇଲ କେଁ ହୋ? ପାଇଲି ହୋ, ବଡ଼ା କଷ୍ଟେ ଯାଇକି ପାଇଲି। କେନ୍ତା କଲ ଯେ ପାଇଲ ହୋ? ତହସିଲଦାର ଅଫିସ କେ ଦୌଡ଼ିଲି ଯେ, ଦୌଡ଼ିଲି ଯେ, ଦୌଡ଼ିଲି, ତାର ତହସିଲଦାର କେ ଲାଷ୍ଟ କେ ତାର ଗୋଡ଼ ହାତ ସବୁ ଜୁହାର ବି କଲି, ତଥାପି ନାଇଁ ପାଇଲି। ହଁ। ଲାଷ୍ଟ କେ ତାର ପିଅନ କେ ତିରେ ସାର୍ ଯୁଡ଼େ ଦେଲି ଆର୍ ଚାଖନା ଦେଲି। ହଁ। ଚାଖନା ଦେଲି ବୋଲିକରି ସେ ତାର ପିଅନ ଗଲା ଆର୍ ସେ ତହସିଲଦାର ଅଫିସ ନୁ ଯେ ହାତ ପାତ କରି କରି ମୋରଟାକେ କରିଦେଲା। ବଡ, ଯ ତ ଯ, ସେ କାର୍ତ୍ତିକ ଯାଇଥିଲା, କେନ୍ତା କଲା? ପଚରାମା, ପଚରାମା ଯ। ଆର୍ କାଣା ସିନେ? ଠିକ୍ ଅଛି ସବୁ। କେଡ଼େ କଷ୍ଟ ପାଇଲି ହେଟା, ବୁଝିଲ କି ନି? ହଁ, ହଁ। ତୁମେ ପିଇ ଗଲ କେନ୍ତା ରେ? ମୁଇଁ ଚିଡ଼ିଆ ସାପ ନେଇଥିଲେ, ମୁଇଁ ନି ପିଇଥିନି ବୋଲୁଥିଲି। ଏ ଚିଡ଼ିଆ ସାପ ଲାଗି ପାଇଲି। ହଁ, ହଁ, ଯ, ଯ। କାଁ କରବ ହୋ? ଆଜକାଲି ଯୁଗ କେ ଦେଖୁଛ ତ କେନ୍ତା। ହଁ, ଘରେ ହେଲା ଯେ ହୋ। ହେଲା। କାର୍ତ୍ତିକ? କାର୍ତ୍ତିକ? ଏ କାର୍ତ୍ତିକ। କାର୍ତ୍ତିକ? ଇଏ ଖେଦିଲୁ, ଖେଦିଲୁ, କାଁ କରୁଛୁ ରେ? ପାଗଲ ପୁରା ହେନୁ କେ? ମୁଇଁ ମରମି ଆଜି ହୋ, ମରମି। ପାଗଲ ନି ହେବ, ମତେ ପାଗଲ କରି ଦେଇଛ। ତୋର ଛୁଆ ପିଲା ଯୁଡ଼େ ଦେଖ ହେଟା, ଦେଖ କି ଚଲ ହେଟା। ତୋର ଛୁଆ ପିଲା ଦିନେ କେ ପୁଷବା, ତୁଇ ଏନ୍ତା କାମ କରିବୁ ବେଲେ? ଗରିବ ଦୁନିଆ କେ ନିନ? ତୁଇ ମରିଗଲେ ସବୁ ଅସୁବିଧା ସମାଧାନ ହେବା କେଁ? ଆମର ପ୍ରତି ଯେନ୍ ଅନ୍ୟାୟ ଅତ୍ୟାଚାର ହଉଛେ, ସେଟାକେ ଆମେ ରୋକମା। ଚାଲ ଆମେ ଶପଥ ନେମା ଯେ ଦିନେ ଆମର ପରିବାର ବି ଏନ୍ତା ହସବା। ଆମେମାନେ ତ ଶପଥ କରିନେଲୁ, ଆଉ ଆପଣମାନେ ଯେ, ଆପଣମାନେ ବି ଏଠାନୁ ଶପଥ କରିନଉନ୍ କି ଆପଣଙ୍କର ମାନଙ୍କର ସାଙ୍ଗେ ଯେନ୍ ହଉଛେ ଅନ୍ୟାୟ ଅତ୍ୟାଚାର, ତାର ବିରୋଧ କରବେ, ତାର ସାଙ୍ଗେ ସାଙ୍ଗେ ଆପଣଙ୍କର କୁଟୁମର ମୁହେଁ ଯେନ୍ ଉଦାସ ଚେହେରା ଅଛେ, ସେ ଉଦାସ ଚେହେରାଟିନ୍ ମୁଲକି ହସି ଆନିଦେବେ।